ବର୍ଷା ବାଦଲ ହେଲେ ଏମାନେ ସବୁ ମୋର୍ ମନେ ପଡ଼ସନ୍। ସେଥିର୍ଲାଗି ତାକର୍ ପିକ୍ ମୁଇଁ ସେୟାର କରିଛେଁ। ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା, ତାହେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଆଉ ଏଇଟା ମୋର୍ ବାପାଙ୍କର ସିଟି ଏକ୍ଜାମ୍ର ଫଟୋ। ଆପଣମାନଙ୍କର ଭିତରେ ବି ଅନେକ ଲୋକ୍ ଥିବେ, ଯେନ୍ଟାକି ସବୁ ସିଟି ଏକ୍ଜାମ୍ରେ ସବୁ ମାଷ୍ଟର୍ ମାନେ ହେଇଥିଲେ। ଆପଣମାନେ ବି ଆମର୍ ବଲାଙ୍ଗୀର ଡିଷ୍ଟ୍ରିକ୍ଟର ତାଙ୍କର୍ ସାଙ୍ଗସାଥି, କାର୍ ବାପା, କାର୍ ମା, କାର୍ ମାଷ୍ଟର୍ ହେଇଥିବେ ସମସ୍ତଙ୍କୁ। ସେଥିର୍ଲାଗି ମୁଇଁ ତାଙ୍କର୍ ଫଟୋ ବି ଏଡ଼ିଟ୍ କରିଦେଇଛେଁ। ଆପଣମାନେ ଯଦି ଦେଖିବେ ବେଲେ ଚିହ୍ନି ପାରବେ। ଆଉ ଆପଣମାନେ ଦେଖୁନ୍ ଆଉ ଏନ୍ଜୟ କରୁନ୍। ଭଲ୍ ଲାଗଲେ ସବସ୍କ୍ରାଇବ୍ କରବେ ଆର୍ ଲାଇକ୍ କରବେ। ଆଉ ମୋର୍ ଫ୍ରେଣ୍ଡ ଆଉ ମୋର୍ ମା ବାପା ଆଉ ମୋର୍ ଭାଇ ଭଉଣୀ ସମସ୍ତେ ଦେଖିବେ ବୋଲି ମୁଇଁ ସବୁ ପିକ୍ ସେୟାର କରିଛେଁ। ତ ଆପଣମାନେ ମୋର୍ ଇଟା କେନ୍ତା ଲାଗଲା ଦେଖିବେ ଆର୍ ମତେ କମେଣ୍ଟ କରି କହେବେ, ଆର୍ ଖରାପ୍ ଲାଗିଲେ ବି ମତେ କମେଣ୍ଟ କରି କରି କହେବେ। ଆଉ ଆର ଭିଡ଼ିଓରେ ମୁଇଁ ଡିସ୍କ୍ରିପସନ୍ରେ ଲିଙ୍କ୍ ଦେଇଦେମି, ସେଟା ଦେଖିବେ। ସେଟା ମୋର୍ ଶାଶ୍ ଘରର୍ ଫ୍ୟାମିଲି ଆଉ ତାଙ୍କର୍ ନାତି ନାତୁନ୍କେ ମୁଇଁ ଦେଇଥିଲି। ଆଉ ଏଇଟା ସବୁ ମୋର୍ ମା ଘର ଫ୍ୟାମିଲି ଆର୍ ତାଙ୍କର୍ ସବୁ ନାତି ନାତିନ୍ର ପିକ୍।